ଏ ମଇଲା ଗଲା ହେଇଛି ରେ ବୁଆ। ନି କହନ। ଏତେ ଅସ୍କଟ ହେଇଛି। ବୁଆ ବୋ। ନି କହ ରେ ମା। ମା ଗୋ ମା, ଆମର୍ କୁକୁରା ଚୁରେଇ ନେଇଗଲେ ପିଲାମାନେ। କେତେ ପଟ ନେଇଛନ୍ ଗୋ? ପଟେ। ପଟେ ନୁ? ହଁ। ଇ ବରିଆ ଗାଁର ଛୁଆ ମାନେ, ସେ ଜହ ହେଇଥିବା ସେ ଏନରାଟା। ହଁ, ସେ ମୁଟାଟା ଗୁଟେ ଯେନ୍ ଅଛି। ହଁ, ହେ ବରିଆ, ସେ ସୁନାରୀ ଘରର ପିଲା ଏଟା। ଯାଅ, ଯାଅ, ସଫା ଯାଅ। ଆର୍ ସେ ଲୁହରା ଘରର ପିଲା ଯେ ଟେରାଟା ବି ହେଇଛେ। ହଁ, ହେ ବେଲେ ଥିଲା। ଏ ବୁଆ ଗୋ ମା, ଏ ଗାଁର ଛୁଆ ମାନେ, ଏ ବରିଆ ମାନେ, ମୋର୍ କୁକୁରା ନେଇଗଲ ରେ ବରିଆ ମାନେ, ସମି ରେ ବରିଆ ମାନେ, ମେଟା କାନି ନ ତତେ ଦେମି ରେ, ବୁକା ପଟେ ଦେମି ରେ, ମୋର୍ ସେ ଧୋବ୍ କୁକୁରା ଚୁରେଇ ନେଲେ ଯେ, ଏ ମା ଗୋ, ଏ ବୁଆ ଗୋ, ମୋର୍ ଧନ୍ ରେ, ରହ ରେ ବୁଆ, ଅଥା ଲାଗଲା ନ ରେ, ମୋର୍ କୁକୁରା ଚୁରେଇ ନେଇଛନ୍ ବସିଂ ହେ। ଏ ବୁଆ ଗୋ, ବରିଆ ମାନେ ରେ, ଗାଁର ଛୁଆ ମାନେ, ଏ ମହୁଲ ତଲିଆ ମାନେ, ଏ ତେତେଲ ତଲିଆ ମାନେ, ଏ ତୁମର ଗାଡ଼େ ଘାଏ ଦେତି ନ ରେ, ଏ ତୁମର ସେ ନଲିଆନ ଘାଏ ତୁପତି ନ ରେ, ଏ ରଇ ମାନେ, ଏ ସେ ଲୁହରା ଘରର ପିଲା, ଏ ବରିଆ ଗୁଟେକେ ଫୁଟେ କରମି ତତେ, ସେ ଦୁଇଟା ଘରର ପିଲା ବି ଏ, ଏ ବରିଆକେ ଟଣେଇ ଶିଖମି, ଆର୍ ଟଣେଇ ଶିଖି ସାରିଲା କିନି, ପାଙ୍ଗି ନେମି। ଏ ବରିଆ, ମୋର୍ କୁକୁରା ଆଇନ୍ ଦେ ରେ ମା, ତତେ ମେଟା କାନିକେ ସାତଟା ଦୁଆଁ ବଧିଛେଁ, ଦେଖ ମା, ମେଟା କାନି ସତେ ଅଛି ବୋଇଲେ କିନି, ଖାଇ ନେବୁ ଗୋ ସେ ଲୁହରା ଘରର ପିଲାକେ, ଲୁହରା ଘରର ପିଲା ଏନ୍ତା କରିଛେ ସବୁ। ଏ ବରିଆ ଲୁହରା ଘର। ସେ ଛୁଟା ତ ଜହ ଏ, ଛୁଟା ମୋରଟା ଶିଖେଇଛେ ଆର୍ ଖାଇଛେ। ଏ ବରିଆ, ଏ ଚନ୍ଦନ ବରିଆ, ଏ ଚନ୍ଦନ ବରିଆ, ଆବୁ ମୋର୍ କୁକୁରା ଠାନକେ ଆବୁ ଗା ମରିଆ, ତତେ